ହ୍ୟାଲୋ ଫ୍ରେଣ୍ଡସ୍, ସବକୁ ମୋର ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସଭେ ଭଲରେ ଥିବେ। ଆଉ ଆମେ ମାନେ ବହୁତ ବଢ଼ିଆ ସେ ଅଛୁଁ। ଆପଣମାନଙ୍କୁ ସ୍ୱାଗତ କରୁଛେଁ ଫିର୍ ମୋର ବହୁତ ଦିନ ବାଦ ଇଟା ମୋର୍ ଚ୍ୟାନେଲ୍କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ବ୍ଲଗ୍କେ। ଇଟା ଆକ୍ଚୁଆଲି ଟିକେ ମୁଇଁ ଛୁଟି ନେଇଥିଲି, ମାନେ ଇଟା ଆମେ ବୁଲି ଯାଇଥିଲୁ, ଆମର୍ ଟ୍ରିପ୍ରେ ବାଙ୍ଗାଲୋର ଯାଇଥିଲୁ, ତ ସେଥିଲାଗି ମୁଇଁ ଭିଡ଼ିଓ ମାନେ ଦେଇ ନାଇଁ ପାରୁଥାଇ। ଆଉ ଇଟା ଆସିଲୁନ ଆମେ, ତ ସେନର୍ ଭିଡ଼ିଓ ମାନେ ମୁଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। କେନ୍ତା କାଣା କରିଥିଲୁ, କେନ୍କେ ଯାଇଥିଲୁ ବୁଲି, ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆପଣମାନେ ମୋର୍ ଭିଡ଼ିଓକେ ବହୁତ ସାରା ଭଲ ପାଇବାର ଦେବେ, ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ତ କରବାର୍ କେ ନାଇଁ ଭୁଲବେ ବହୁତ ମାତ୍ରାରେ। ଆଉ ଠିକ୍ ଅଛେ, ଚାଲୁନ୍ ଦେଖମା ଆମେ କାଣା କାଣା କରିଥିଲୁ, କେନ୍ତା କେନ୍ ଟାଇମ୍ରେ ପହଞ୍ଚିଥିଲୁ, କେତେବେଲେ ଆମର୍ ଫ୍ଲାଇଟ୍ ଥିଲା, ସବୁ ଆପଣମାନଙ୍କୁ ଦେଖଉଛେଁ। ଆଉ ଇଟା ଆମେ ବାହାରି ପଡ଼ଲୁନ ମହାପ୍ରଭୁ ଘରେ ଆମର୍ ଟିକେ ମୁଡ଼ିଆ ମାରିକିରି। ତାପରେ ଇଟା ପଲେଇ ଆସିଛୁଁ ମାନେ ଆମର୍ ସେ ଫ୍ୟାକ୍ଟ୍ରିକେ, ଆଉ ସେନ ଇଟା ଟିକେ ପୂଜା ପୂଜି କରୁଛନ୍। ତାରପରେ ଆମେ ବାହାରି ପଡ଼ମୁ। 6 ବଜେ ଆମର ସମ୍ବଲପୁର ପୁରୀ ଇଣ୍ଟରସିଟିରେ ଯେନ୍ ଭୁବନେଶ୍ୱର ଯିବାର ଅଛେ। ଆଉ ଇଆଡ଼େ ଆମର୍ ବ୍ୟାଗ୍ ମାନେ ପୁରା ରେଡ଼ି, ଦେଖୁନ୍। ତ ଏବେକା ଆମେ ବାହାରି ପଡ଼ମୁ ସାଙ୍ଗେ ସାଙ୍ଗ। ଆଉ ଏଟା ଦେଖୁନ୍, ଟିକେ ଟିକେ ଅନ୍ଧାର ଅନ୍ଧାର ହେଇଥିଲା, ପୁରା ତ ଉଜାଲା ନାଇଁ ହେଇଥାଇନ। ଆଉ ଆମର୍ କାରଟା ଇନୁ ଆମେ ଛାଡ଼ିଦେମୁ ଫ୍ୟାକ୍ଟ୍ରିରେ, ଆଉ ଏଟା ଆମେ ଅଟୋରେ ଯିମୁ। ତ ଚାଲୁନ୍, ଆପଣମାନେ ମୋର୍ ସାଙ୍ଗେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଦେଖମା କାଣା କାଣା ସବୁ ହେଇଥିଲା, କେନ୍ତା ହେଇଥିଲା, ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇଟା ଦେଖୁନ୍, ଆମେ ପହଞ୍ଚି ଆସ୍ଲୁନ ଷ୍ଟେସନ୍କେ, ଆଉ ପୁରା ଆମେ ଟାଇମ୍ରେ ହିଁ ପହଞ୍ଚିଥିଲୁ, 6 ବଜେ, ମାନେ 6 ବଜେ ବୋଲେ 5-10 ମିନିଟ୍ ଥିଲା ହେନ୍ତା ହିଁ। ଆଉ ତାରପରେ ଇଟା ଆମେ ଯିମୁ, ଆଉ ସେନୁ ଭୁବନେଶ୍ୱରରୁ ଆମର୍ ଫ୍ଲାଇଟ୍ ଥିଲା 12:30, 1 ବଜେ, 1 ବଜେ ବୋଧେ। ଏଇଟା ଦେଖୁନ୍, ମା ବାପା ଘରେ ବି ଛାଡ଼ି ଆସିଥିଲେ ଆମକୁ, ବହୁତ ସାରା ଖାନା ବନେଇକିରି ଆନି ଦେଇଥିଲେ ମା। ତାପରେ ଏଇଟା ଟ୍ରେନ୍ ଚାଲଲା, ଆଉ ବହୁତ ବୋର୍ ଲାଗୁଥିଲା, କାଁ କରିକି ମୋର ଆଉ ଶରତର ସିଟ୍ ଅଲଗା ଅଲଗା ଥିଲା, ତ ସେଥିର୍ଲାଗି ବୋଲି। ତ ଏଇଟା ଯେନ୍ତା ସେନ୍ତା କରି ଆମେ ପହଞ୍ଚି ଗଲୁ ଭୁବନେଶ୍ୱର। ଆଉ ଏଇଟା ଫେର୍ ଅଟୋ ଧରୁଛୁଁ, ଆଉ ଯିମୁ ଏୟାରପୋର୍ଟକେ। କାଁ କରିକି 1 ଘଣ୍ଟାରେ କି, ହଁ, 1 ଘଣ୍ଟାରେ ଆମେ ପହଞ୍ଚିଥିଲୁ 12 ବଜେ, ଆଉ ଆମର୍ ଫ୍ଲାଇଟ୍ ଥିଲା 2 ବଜେ। ତ ଏୟାରପୋର୍ଟ ଆଉ ଇନ ଦେଖିପାରୁଥିବେ, ଆମେ ପହଞ୍ଚି ଆସ୍ଲୁ ଏୟାରପୋର୍ଟ। ପୁରା ଠିକ୍ ଠିକ୍ ଟାଇମ୍ରେ ହିଁ ଆମେ ଚାଲିଥିଲୁ। ଆଉ ବହୁତ ଏକ୍ସାଇଟେଡ଼ ଯେନ୍କା ଆମେ ଯିବାର୍ ଲାଗି। ଆଉ ଭୁବନେଶ୍ୱରରେ ଯେନ୍ ଗରମ, ବାପରେ, ନାଇଁ କହୁନ୍, ପୁରା ହାଲତ ଖରାପ। ଆମର ମାନଙ୍କର ଫେସ୍ ଦେଖିକିରି ଜାନିପାରୁଥିବେ, ପୁରା ଏତେ ଗରମରେ ପୁରା ଝାଲ ବାହାରିକିରି ଆମେ ପୁରା ଟାୟାର୍ଡ଼ ହେଇଥିଲୁନ। ତ ଏଇଟା ସବୁ ଫର୍ମାଲିଟିଜ୍ ପୁରା କରି କରି ଯାଉନ୍ ଯାଉନ୍ ତ ଟାଇମ୍ ଲାଗି ଯାଏସି। ଏଇଟା ବ୍ୟାଗ୍ ମାନେ ସବୁ ସ୍କାନିଂ ହଉଛେ ଫାର୍ଷ୍ଟ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସଭେ ଭଲରେ ଥିବେ ଆଉ ଆମେ ମାନେ ବହୁତ ବଢ଼ିଆ ସେ ଅଛୁ। ଆଉ ଏଇଟା ଦେଖିପାରୁଥିବେ, ଆମେ ଏୟାରପୋର୍ଟରେ ପହଞ୍ଚି ଗଲୁନୁ, ଯେନ୍ତାକି ତାର ଆଗରୁ ଦେଖିଲେ। ଆମେ ବାହାରୁଛୁଁ ବାଙ୍ଗାଲୋର ଲାଗି, ମୋର ବହେନର ଘରକେ, ଟିକେ ବୁଲି ଆସ୍ମା। ବେଲେ ଏଇଟା ଟ୍ରେନରେ ଏଛେନ୍ ପହଞ୍ଚିନୁ। ଆଉ ଲଗେଜ୍ ସବୁ ଏଟା ଆମର ଚେକିଂ ହେଲା ପରେ ଆମେ ଏଟା ଟିକେ ବସିଛୁ ଏଛେନ୍, ଫ୍ରେଶ୍ ଫ୍ରେଶ୍ ହେଇକିରି ଖାଇମୁ କିଛି ଟିକେ। ଆଉ ତାରପରେ ଆମର ଫ୍ଲାଇଟ୍ ଅଛେ 2 ବଜେ, ତ ଏଛେନ୍ ବାଜିଛେ 1। ତ ଆମର ଆସିଗଲାନ ବୋର୍ଡିଂ ପାସ୍, ଆଉ ଆମେ ବହୁତ ଏକ୍ସାଇଟେଡ୍। ଆଉ ଏଛେନ୍କା ଆମେ ଖାନା ଖାଇମୁ। ଆଉ ଏଇଟା ଦେଖୁନ୍, ମା ଆନି ଦେଇଥିଲେ ବହୁତ ସାରା ଖାନା, ଏଇଟା ଖାଉଛୁଁ। ଆସ୍ଲା ବେଲେ ଟ୍ରେନରେ ତ ବହୁତ ସାରା ବି ଖାଇଥିଲୁ। କାକରା, ପୁରୀ, ଆଲୁ ଭଜା, ତିଖ୍ରି, କେତେ କାଣା ବନେଇକି ଆନି ଦେଇଥିଲେ। ତ ଏଇଟା ଏଛେନ୍କା ପୁରୀ ଆଉ ଆଲୁ ଭଜା ଖାଉଛୁଁ। ଆସ୍ଲା ବେଲେ ବାଟେ ଆମେ ତିଖ୍ରି ଆଉ ସେ କାକରା ଯେନ୍ ବନେଇକି ଆନି ଦେଇଥିଲେ, ଖାଇଥିଲୁ ଟିକେ ଟିକେ। ତ ଏଇଟା ଖାନା ପିନା ସରିଗଲା। ଆଉ ଆମର ଫ୍ଲାଇଟ୍ ଟିକେ ଡିଲେ ଥିଲା, ବେଲେ ଏଇଟା ବସଲୁ ଟିକେ ଟାଇମ୍, ଆଉ ତାରପରେ ଏଇଟା ବାହାରି ପଡ଼ିଲୁ। कुर्सी पर बैठे रहें, कुर्सी की पेटी खुली रखें, धूम्रपान ना करें और इलेक्ट्रॉनिक उपकरण तथा मोबाइल फोन्स का प्रयोग ना करें। धन्यवाद। ଏଇଟା ଆମେ ଫ୍ଲାଇଟ୍ରେ ବସଲା ପରେ ଆହୁରି ଅଧା ଘଣ୍ଟା ଅଟକିବାର ପଡ଼ଲା, କାଁ କରିକି ଏଇଟା ଦେଖୁଥିବେ, ଦୁଇଟା ନା ତିନିଟା ଫ୍ଲାଇଟ୍ ପୁରା ଟିକେ ଟାଇମ୍ ପରେ, ଟିକେ ଟାଇମ୍ ପରେ ଆସଲା, ଏଇଟା ଲ୍ୟାଣ୍ଡିଂ ହଉଛେ, ତ ସେଥିଲାଗି ବୋଧେ ଏଇଟା ଅଟକିଥିଲା। ତାପରେ ଏଇଟା ବହୁତ ଟାଇମ୍ର ୱେଟ୍ କଲା ପରେ ଆମେ ଫାଇନାଲି ଉଡ଼ବାର୍କେ ଯାଉଛୁଁ। ଆଉ ବହୁତ ଏକ୍ସାଇଟେଡ଼ ଆମେ କି ମୋର୍ ବହେନ୍ ଘର୍ ବି ଅଛେ ଆଉ ବାଙ୍ଗାଲୋର ସବୁ ବୁଲାବୁଲି ହେବା ବହେନ୍ ସାଙ୍ଗେ, ମାନେ ବହେନ୍ ଆଉ ଭାଇ ସାଙ୍ଗେ। ଏଇଟା ପୁରା 6 ମାସ୍ ପରେ ଭେଟ୍ ପଡ଼ମୁ, ତ ମଜା ହେବା। ତ ଏଇଟା ଦେଖୁନ୍, ଆମେ ଫାଇନାଲି ଉଡ଼ବାର୍କେ ଯାଉଛୁଁ, ଉଡ଼ିଗଲୁ। ତ ଘଣ୍ଟେ ଲେଟ୍, ଘଣ୍ଟେ ୟା 1.5 ଘଣ୍ଟା ଲେଟ୍ ଥିଲା। ତାପରେ ଏଇଟା ଆମେ ଉଡ଼ଲା ପରେ ଭାବଲୁ କି କିଛି ପେଟ୍ ପୂଜା ହେଇଯାଉ ବୋଲି। ଆଉ ଏଇଟା ମେନ୍ୟୁ ଦେଖୁଥିଲି, ତ ଏଇଟା ଆପଣମାନଙ୍କୁ ବି ଟିକେ ଦେଖେଇ ଦଉଛେଁ। ଦେଖୁନ୍, ପ୍ରାଇସ୍ ମାନେ କାଣା କେନ୍ତା ଥିଲା। ସେଇ ବର୍ଗର, ସ୍ୟାଣ୍ଡୱିଚ୍, ମ୍ୟାଗି, ଏଇଟା ସବୁ ହିଁ ଖାଇପାରବେ। ପହଞ୍ଚି ଗଲୁ ଫାଇନାଲି ବାଙ୍ଗାଲୋର, ଆଉ ବହୁତ ଏକ୍ସାଇଟେଡ୍। ଏଛେନ୍ ଆପଣମାନେ ବି ବହୁତ ବଢ଼ିଆ ବଢ଼ିଆ ବ୍ଲଗ୍, ଯେନ୍ ଯେନ୍ ଜାଗା ବୁଲି ଯିମୁ ଆପଣମାନେ ସବୁ ଦେଖବାର୍କେ ପାଇବେ। ତ ଆପଣମାନଙ୍କୁ ବି ଭଲ୍ ଭଲ୍ ବ୍ଲଗ୍ ଦେଖବାର୍କେ ମିଲବା। ଏଇଟା ଆମେ ବାହାରୁଛୁ ଜଷ୍ଟ ଏୟାରପୋର୍ଟରୁ। ଆଉ ମୋର୍ ବହେନ୍ ଘରେ ବାହାରକେ କ୍ୟାବ୍ ପଠେଇ ଦେଇଛନ୍, ତ ସେ ଅଛେ 5 ନମ୍ବର ଗେଟ୍ରେ, ଆଉ ଆମେ 11 ନମ୍ବର ଗେଟ୍ରେ ବାହାରିଛୁ। ବୋଇଲେ ତାକେ ଏଟା ଫୋନ୍ କରୁଛନ୍। ତ ଚାଲୁନ୍ ଆପଣମାନେ ମୋର୍ ସାଙ୍ଗେ ଆଉ ଦେଖିବେ କେନ୍ତା କାଣା ହେବା, ସବୁ ଆପଣମାନଙ୍କୁ ଦେଖାଉଛେଁ। ଆଉ ତାରପରେ ଏଇଟା ଗାଡ଼ି ଆସିଗଲା, ଆଉ ଆମେ ବାହାରମୁ ଏବେକା ଘରକେ। ତ ଏୟାରପୋର୍ଟରୁ ତାକର ଘର ତ, ମାନେ ଡିଷ୍ଟାନ୍ସ ଅଛି, 1 ଘଣ୍ଟା ଲାଗ୍ସି। ବାକି ଯେନ୍ ବାଙ୍ଗାଲୋରର ଟ୍ରାଫିକ୍, ବାପରେ, ନାଇଁ କହନୁ, ସେଥିଲାଗି ବୋଲି ଆମକୁ 2 ଘଣ୍ଟା 3 ଘଣ୍ଟା ଲାଗିଗଲା। ତ ଆମେ ସକାଲୁ 3 ବଜେରୁ ଏଇଟା ବାହାରିକରି ଆସିଛୁଁ, ତ ପୁରା ଫୁଲ୍ ଟାୟାର୍ଡ଼ ହେଇଗଲୁନ, କେନ୍ତି କରି ଘରକେ ପହଞ୍ଚସୁଁ ବାଗି ଲାଗୁଥିଲା। ଏଇଟା ବାଜିଛେ ଏଛେନକା ସନ୍ଧ୍ୟାର 5, 5:30 ଆଡ଼େ ବାଜିଥିଲାନ ଆମେ ଏୟାରପୋର୍ଟକେ ପହଞ୍ଚିଲା ବେଲେ। ତ ତାକର ଘରକେ ପହଞ୍ଚୁ ପହଞ୍ଚୁ ଆମକୁ 7-8 ବାଜିଗଲା, 8 ବାଜିଗଲା ବୋଧେ। ଏତେ ଷ୍ଟ୍ରଗଲ୍ କଲା ପରେ ଆମେ ଫାଇନାଲି ପହଞ୍ଚି ଗଲୁନ ତାକର ସୋସାଇଟିକି। ଏଇଟା ହଉଛେ ତାକର ସୋସାଇଟି। ଦେଖୁନ୍, ବହୁତ ହି ବଢ଼ିଆ ସୋସାଇଟି, ଆଉ ବହୁତ ହି ବଢ଼ିଆ ଲାଗଲା ସେ ସୋସାଇଟିରେ। ଆଉ ଏଇଟା ଆମେ ତାକର ଘରକେ ଆସିଗଲୁ। ତ ସବୁ କିଛି ମୁଇଁ ଆପଣମାନଙ୍କୁ ନେକ୍ସଟ ବ୍ଲଗ୍ରେ ଦେଖାମି। ତ ଠିକ୍ ଅଛେ, ଭିଡ଼ିଓଟା ଇନୁ ଏଣ୍ଡ କରୁଛେଁ। ଆଉ ଭିଡ଼ିଓ ଭଲ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ତବ ତକ ଆପଣମାନେ ସମସ୍ତେ ଖୁସି ରହୁନ୍, ମସ୍ତ ରହୁନ୍ ଆଉ ସ୍ୱସ୍ଥ ରହୁନ୍। ଦେଖା ହେମା ଫିର୍ ନେକ୍ସଟ ବ୍ଲଗ୍ରେ। ବାଏ।